Hello friends, welcome to my channel. ଆଜି ମୁଇଁ ଆପଣମାନକୁ ଗୁଟେ ନୂଆ ରେସିପି ବତାବାକେ ଯାଉଛେଁ, ଯେନ୍ଟା କି ଖାଇବାର୍ ଲାଗି ବି ବହୁତ ଟେଷ୍ଟ ଆଉ ବନାବାର୍ ଲାଗି ବହୁତ ହିଁ ଇଜି। ଇଟା ହେଲା ଚିନି ଆରସା, ଯେନ୍ଟା କି ଚିନିରେ ବନା ହେସି। ଗୁଡ଼ର ଆରସା ତ ପ୍ରାୟ ପ୍ରାୟ ସମସ୍ତେ ଜାନିଥିବେ। ଆଜି ଆସୁନ୍ ଶିଖ୍ମା ଆମେ ଚିନି ଆରସା। ତ ଚିନି ଆରସା ବନାବାର୍ ଲାଗି ମୁଇଁ ନେଇଛେଁ 2 କିଲୋ ଅରୁଆ ଚାଉଲ୍। ସେଟାକେ ନା ମୁଇଁ 6-7 ଘଣ୍ଟା ବୁତରେଇ ଦେଲି, ଆଉ ତାକେ 10 ମିନିଟ୍ ଲାଗି ଗୁଟେ କୁଲାରେ ଛାନି ଦେଇଛେଁ। ମାନେ ରାତିରେ ବୁତରେଇ ଦେଲି ଆଉ ସକାଲୁ କୁଲାରେ ଛାନି ଦେଇଛେଁ। ଛାନବାର୍ 10 ମିନିଟ୍ ପରେ ତାକେ ଏବେ ଆମେ ଚୁନା ବନାମା। ସବୁକେ ମୁଇଁ ଗ୍ରାଇଣ୍ଡିଙ୍ଗରେ ଗ୍ରାଇଣ୍ଡିଙ୍ଗ କରିଦେଲି ଆଉ ଗୁଟେ ଡେକ୍ଚିରେ ରଖିଦେଲି। ତାପରେ ସେଟା ଚୁନା ଚଲାରେ ଚଲେଇଦେଲି। ଆଉ ଯାହା ଫେର୍ ରହେଲା ଆଉ ଥରେ ଖଦଡ଼, ମାନେ ଯେନ୍ ଆଉ ଟିକେ ନି ଥିସି କେଁ ଖଦଡ଼ଟା, ସେଟାକେ ଆଉ ଥରେ ଗ୍ରାଇଣ୍ଡିଙ୍ଗ କରିଦେଲି। ଆଉ ମୋର୍ ଚୁନା ଏବେ ରେଡ଼ି ହେଇଗଲା। ପୁରା ଇଜିଲି ହେଇଯାଏସି, ଗ୍ରାଇଣ୍ଡିଙ୍ଗ ବି ପୁରା ଇଜିଲି ହେଇଯାଏସି। ଆଉ ଚୁନାଟା ପୁରା ଏନ୍ତା ଉଦା ଥିବାର୍ କଥା, ଦେଖୁନ୍, ପୁରା ଉଦା ଥିବା, ଚାଉଲଟା ଶୁଖା ବି ନି। ଏବେ ଆମେ ବନାମା ଚିନି ପାକ୍। 2 କିଲୋ ଚାଉଲରେ ମୁଇଁ ଇନ ନେଇଛେଁ 1 କିଲୋ ଚିନି। ମାନେ ଦେଖୁନ୍, ଭାଗ ମାପଟା ପୁରା ପରଫେକ୍ଟ କରବାର୍ କଥା। 1 କିଲୋରୁ କମ୍ ନି ହେବାର୍ କଥା କି 1 କିଲୋରୁ ବେଶୀ ନି ହେବାର୍ କଥା, ନହେଲେ ପିଠା ପାକ୍ଟା ଇଆଡ଼େ ସିଆଡ଼େ ହେଇଯିବା। ଯଦି 1 କିଲୋରୁ ବେଶୀ ଚିନି ହେବା ତ ଚୁନାଟା ପାନିଆ ହେଇଯିବା, ଆଉ 1 କିଲୋରୁ କମ୍ ହେଲେ କମ୍ ଚୁନା ଲାଗ୍ବା। ଯେନ୍ ଆମେ କିଲେ ଚାଉଲର ଚିନି ନେଇଛୁଁ ନା, ସେଟା 2 କିଲୋ ଚାଉଲର ଚୁନା ନି ଧରେ, କମ୍ ଧରବା। ଆଉ ଇଥିରେ ଏବେ ମୁଇଁ 1 କପ୍ ପାନି ଦେଇକରି ଗ୍ୟାସ୍ରେ ବସେଇଦେଲି। ଆଉ ଧ୍ୟାନ୍ ରଖ୍ବେ, ସବୁବେଲେ ପାତିଆଟା ଚଲଉଥିବେ, ନହେଲେ ଚିନିଟା ତଲେ ବସିଯିବା। ଆଉ ପାନି ବି ବେଶୀ ନି ଦେବେ, କାରଣ ପାନି ବେଶୀ ଦେଲେ କାଣା ନା ଗ୍ୟାସ୍ ବହୁତ ଖର୍ଚ୍ଚା ହେବା ଆଉ ପାକ୍ ହେବାର୍ ଲାଗି ବହୁତ ଡେରି ଲାଗ୍ବା। ଦେଖୁନ୍, ଏବେ ଚିନି ପାକ୍ ହେଇଗଲାନ। ମୁଇଁ ପାକ୍ ଦେଖେଇ ଦଉଛେଁ, ଆପଣମାନେ ମୋର୍ ପାକ୍କେ ଧ୍ୟାନ୍ ସେ ଦେଖୁନ୍। ଦେଖ, ମାନେ ପାକ୍ଟା ପୁରା ଏନ୍ତା ହେବାର୍ କଥା, ମାନେ ଯେନ୍ତା ମହୁ ଯେତ୍କିରି ମୁଟା ଥିସି କିନି, ମହୁ ଟାଇପ୍ର ଏନ୍ତା ମୁଟା ହେବାର୍ କଥା। ଆଉ ଇତାର୍ନୁ ବେଶୀ ଯଦି ପାକ୍ ହେଇଗଲା ତ ପିଠାଟା ଆମର୍ ଖରାପ୍ ହେଇଯିବା। ମହୁ ଏତ୍କିରି ମୁଟା କରବେ। ପାକ୍ ହେଇଗଲାନ, ଏବେ ଆମେ ଏଥିରେ ଚୁନା ପକାମା। ଚୁନା ଟିକେ ଟିକେ କରି ଦେମା ଆଉ ଘାଣ୍ଟୁଥିମା। ନହେଲେ ଥରେକେ ଯଦି ବେଶୀ ଚୁନା ଦେଇଦେବେ ନା, ଚୁନାଟା ଫେର୍ ମୁଟା ହେଇଗଲେ ପିଠା ଭଲ୍ ନି ହୁଏ। ତ ସେଥିର୍ଲାଗି ଧ୍ୟାନ୍ ସେ ଦେଖୁନ୍ ମୋର୍ ରେସିପିକେ। ଚୁନା ଟିକେ ଟିକେ ଦେମା ଆଉ ଆମେ ପାତିଆ ଚଲଉଥିମା। ଏବେ ମୋର୍ ପୁରା ହେଇଗଲାନ। ଦେଖୁନ୍, 1 କିଲୋ ଚିନିରେ ପୁରା 2 କିଲୋ ଚାଉଲର ଚୁନା ପୁରା ଲାଗିଗଲା। ଆଉ ଇ କନସିଷ୍ଟେନ୍ସିରେ ହିଁ ରଖ୍ବେ ସବୁବେଲେ, ମାନେ ଇତାନୁ ଚୁନା ବେଶୀ ନି ଦେବେ କି କମ୍ ନି ଦେବେ। ଯଦି ଚୁନା ବେଶୀ ହେଇଯିବା ତ ଇଟା କାଣା ନା ଟାନ୍ ହେଇଯିବା, ଆଉ ଚିନିଟା ଯେତେବେଲେ ଥଣ୍ଡା ହେଇଯାଏସି ତ ଜାମ୍ ହେଇଯାଏସି ସେଟା, ତ ପିଠା ବନାଲେ ପିଠା ଫାଟିଦେବା। ଆଉ ଯଦି ପାନିଆ ହେବା ତ ପିଠା ବନାବା ଲାଗି ଟିକେ ମୁସ୍କିଲ୍ ହେବା। 5 ମିନିଟ୍ ଲାଗି ଏବେ ଆମେ ଡୋକେ ଢାପିକି ରଖିଦେମା। ତାପରେ ଇନ ମୁଇଁ ପଲିଥିନ୍ ରେଡ଼ି କଲି। ଇଟା ଗୁଟେ ମୋର୍ 5 କେଜିଆ ଅଟାର ଜରି, ତାକେ ମୁଇଁ କାଟି ଦେଇଛେଁ ଆଉ ସେଥିରେ ମୁଇଁ ତେଲ୍ ଲଗେଇ ଦେଇଛେଁ। ଆଉ ତେଲ୍ ଟିକେ ଆମେ ପୁରା ଦେମା, ନହେଲେ ପିଠାଟା ଲଟକି ଯିବା। ଏବେ ଆମେ ବନାମା ପିଠା। ହାତେ ଟିକେ ମୁଇଁ ତେଲ୍ ନେଇଗଲି ଆଉ 5 ମିନିଟ୍ ହେଇଗଲାନ। ଏବେ ଟିକେ ଧର୍ମା, ଆପଣମାନେ ଯେନ୍ ସାଇଜ୍ କରବେ ସେ ସାଇଜ୍ କରିପାରବେ। ମତେ ଇ ସାଇଜ୍ଟା ଭଲ୍ ଲାଗ୍ସି ତ ମୁଇଁ ଏଡ଼େ ଏଡ଼େ ହିଁ କରସି। ତ ଏଇ ପ୍ରୋସେସ୍ରେ ମୁଇଁ ମୋର୍ ସବୁ ପିଠାକେ ବନେଇଦେଲି। ଆଉ ଜରିରେ ଟିକେ ବେଶୀ ତେଲ୍ ଦେବେ, ନହେଲେ ପିଠାଟା ଲଟକିବା। ପିଠାଟା ଆପଣମାନେ ନିଜର ହିସାବେ ଛୋଟ୍ ବଡ଼୍ କରିପାରବେ। ଆଉ ଗୁଡ଼୍ ଅରସାର ଲିଙ୍କ୍ ଇଥିରେ ଡେସ୍କ୍ରିପସନ୍ରେ ମିଲିଯିବା। ଏବେ ଆମେ ପିଠା ଛାନ୍ମା। ଦେଖୁନ୍, କଡ଼େଇରେ ମୁଇଁ ତେଲ୍ ବସେଇ ଦେଇଛେଁ, ଆଉ ତେଲ୍ଟା ନା ପୁରା ଗରମ୍ ହେବା। ଟିକେ ବି ଯଦି ତେଲ୍ ଥଣ୍ଡା ରହିଯିବା କି ପୁରା ଗରମ୍ ନି ହେବା ତ ପିଠାଟା ଭଲ୍ ନି ହୁଏ। ତ ଇ ଜିନିଷ୍ ବି ଧ୍ୟାନ୍ ଦେବେ। ଗ୍ୟାସ୍ର ଆଞ୍ଚ ତେଜ୍ ଥିବା, ତେଲ୍ ପୁରା ଗରମ୍ ଥିବା, ତାପରେ ଆମେ ଏଥିରେ ପିଠା ପକାମା। ଗୁଟେ ପିଠା ଉଲ୍ଟିଲା ପରେ ଆଉ ଗୁଟେ ପିଠା ଆମେ ସେଥିରେ ପକାମା। ଆଉ ଯଦି ପହେଲା ପିଠା ଆମେ ନି ଉଲ୍ଟେଇଥିମା ଆଉ ଗୁଟେ ପିଠା ଯଦି ଆମେ ଏଥିରେ ପକେଇଦେମା ତ ପିଠାଟା ପୁରା ଲଟକି ଯିବା। ସେ ଜିନିଷ୍କେ ବି ଧ୍ୟାନ୍ ରଖ୍ବେ। ଆଉ ଯଦି ଥରେକେ ବି ଚାରିଟା ପାଞ୍ଚଟା ପିଠା ଯଦି ଆପଣମାନେ ପକାବେ, ଗୁଟେ ପିଠା ଉଲ୍ଟାବେ, ତାପରେ ଆଉ ଗୁଟେ ପକାବେ, ହେନ୍ତା କରି କରି ଥରେକେ ଚାର୍ ପାଞ୍ଚଟା ପିଠା ବି ଆପଣମାନେ ଛାନି ପାରବେ। ୱାଓ, ମସ୍ତ ହେଇଛେ। ଦେଖୁନ୍, ପିଠାର କଲର୍ ବି ବହୁତ ବଢ଼ିଆ ଲାଗୁଛେ ଆଉ ଏକଦମ୍ ଜାଲିଦାର ହେଇଛେ। ପିଠା ଏବେ ହେଇଗଲାନ, ଇତାକେ ଏବେ ଆମେ ଛାନି ଆନମା। ଇ ପ୍ରୋସେସ୍ରେ ମୁଇଁ ମୋର୍ ସବୁ ପିଠା ବନେଇକିରି ରଖିଦେଲି। ଦେଖୁନ୍, ପିଠାଟା ବହୁତ ହିଁ ଭଲ୍ ହେଇଛେ, ପୁରା ଜାଲିଦାର ହେଇଛେ, ପୁରା ସଫ୍ଟ ସଫ୍ଟ ହେଇଛେ। ଦେଖିକରି ନା ପୁରା ଖାଇଦେବାକେ ଇଚ୍ଛା ଲାଗୁଛେ, ବୁଝିଲ କି ନି? ତ ଠିକ୍ ଅଛେ ଫ୍ରେଣ୍ଡସ୍, ଆପଣମାନଙ୍କୁ ମୋର୍ ରେସିପିଟା କେନ୍ତା ଲାଗଲା ସେଟା କମେଣ୍ଟରେ ବତାବେ, ଆଉ ଘରେ ଥରେ ଜରୁର ଟ୍ରାଏ କରବେ ଚିନି ଆରସା। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍ ତାଏଲ୍, ସେମାନେ ଜଲ୍ଦି ଜଲ୍ଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଆଉ ଏନ୍ତା ସବୁ ନୂଆ ନୂଆ ରେସିପି ଆଉ ନୂଆ ନୂଆ ଭିଡ଼ିଓ ମାନେ ପାଇପାରବେ। ମୁଇଁ ଏଥିରେ ଭ୍ଲଗିଂ ଆଉ ରେସିପି ମୋର୍ ଇ ଚ୍ୟାନେଲ୍ରେ ଦୁଇଟା ଆଏସି।